ନମସ୍କାର, ମୋର୍ ନାଁ ଡିଲେଶ୍ୱର ସାହୁ, ଆର୍ ଇହାଦେ ଚନ୍ଦନପୁର ବୁଲି ଯିମା ଚାଲୁନ୍। ଆର୍ ଚନ୍ଦନପୁରରେ କେନ୍ତା କେନ୍ତା ଜାଗା ଅଛି, କେନ୍ତା କେନ୍ତା ସିନ୍ ଅଛି, ଆପଣମାନକୁ ଦେଖାବାର୍ କେ ଚାହୁଁଛେଁ। ଆରୁ ଯଦି ଏବ୍ ତକ୍ ଯଦି ଆମର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବାର୍, ଜଲଦି ସବସ୍କ୍ରାଇବ୍ କରିଦେଉନ୍, କାହେଲେ ବୋଇଲେ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାସ୍କେ ପହଞ୍ଚି ଯିବା ଆର୍ ଜଲଦି ଦେଖିପାରବେ। ନମସ୍କାର। ଆଉ କିଛି ଦୂର ଗଲେ ଚନ୍ଦନପୁର ଆସ୍ବା, ଆର୍ ଆପଣମାନେ ଚନ୍ଦନପୁରକେ ଦେଖିପାରବେ, କେନ୍ତା ଦିଶୁଛେ ଆଉ କେନ୍ତା ଲାଗୁଛେ ଯେ। ଆଉ ଆମେ ଚନ୍ଦନପୁରକେ ପହଞ୍ଚି ଯାଇଛୁଁ ଇହାଦେ। ଆଉ ଦେଖୁନ୍ କେନ୍ତା ବଢ଼ିଆ ବଢ଼ିଆ ସିନ୍ ମାନେ ଅଛି ଆଉ ଜାଗା ମାନେ ଅଛି, ଆପଣମାନେ ନିଶ୍ଚୟ ଦେଖୁଥିବେ। ଆଉ ଏଇ ଜାଗାରେ ଦେବୀ ମାଙ୍କର ପୀଠମାନେ ବି ଅଛି, ଆଉ ଦେଖବାର୍ କେ ଆପଣମାନେ ପାଇପାରବେ। ମା ମଙ୍ଗଳା, ସରସ୍ୱତୀ, ବିଭିନ୍ନ ପ୍ରକାର ପୀଠମାନେ ଅଛି। ଆଉ ବହୁତ ଦର୍ଶକମାନେ ଇ ଜାଗାକେ ଦେଖବାର୍ କେ ବହୁତ ଭଲ୍ ପାଏସନ୍। ଆଉ ଆସୁଛନ୍ ବି ଦର୍ଶକମାନେ ଦେଖବାର୍ କେ। ଆଉ ଇ ଜାଗାରେ ଅଛି ଗୁଟେ କଦମ୍ବ ବୃକ୍ଷ ଏବଂ ସେଥିରେ କୃଷ୍ଣ ମହାପ୍ରଭୁ ବସିଛନ୍ ଆଉ ଗୋପୀମାନଙ୍କର ବସ୍ତ୍ରକେ ହରଣ କରି ନେଇଛନ୍। ଏନ୍ତା ଦୃଶ୍ୟମାନେ ଆପଣମାନେ ଦେଖବାର୍ କେ ପାଇପାରବେ। ବହୁତ ସୁନ୍ଦର ଜାଗାଟିଏ ଆଉ ବହୁତ ସୁନ୍ଦର ଲାଗୁଛି। ଚାରିଆଡ଼େ ଜଙ୍ଗଲ ଲାଗିଛି, ଆରୁ ଇ ଜାଗାକେ ବହୁତ ଭାଇମାନେ ଭୋଜି କରବାର୍ ଲାଗି ଆସୁଛନ୍ ଆର୍ ଭୋଜି ବି କରୁଛନ୍। ଆପଣମାନେ ନିଶ୍ଚୟ ଦେଖୁଥିବେ। ବହୁତ ବଢ଼ିଆ ବଢ଼ିଆ ଜାଗା ଅଛି। ଯେନ୍ ଭାଇ ବି ଇ ଜାଗାକେ ଆସିଛେ, ସେ ହିଁ ଜାନିଛେ କେନ୍ତା ଜାଗା ଏ, କେନ୍ତା ଲାଗୁଛି ଯେ। ଆଉ ଏନକେ ଭୁଜି କରବାର୍ ଲାଗି ବହୁତ ଭାଇମାନେ ବି ଆସୁଛନ୍ ଆଉ ଏଇ ଜାଗାରେ ଭୁଜି କରୁଛନ୍। ଆପଣମାନେ ତ ନିଶ୍ଚୟ ଦେଖୁଥିବେ କେନ୍ତା ଭିଡ଼ିଓ ହେଇଛି ଆଉ କେନ୍ତା ଲାଗୁଛି ଯେ, ଆଉ ଜାଗା ବି କେନ୍ତା ହେଇଛି ଯେ। କେତେ କେତେ ଦୂରୁ ଆସିକରି ଇନ ଭୁଜି କରୁଛନ୍। ଇ ଭାଇମାନେ କେତେ କୁକୁଡ଼ା ଆନିଛନ୍ ଆରୁ କେନ୍ତା ଚିଲି ଛାଣୁଛନ୍ ଦେଖୁନ୍। ଆପଣମାନେ ନିଶ୍ଚୟ ଦେଖୁଥିବେ। ଆର୍ ଯଦି ଆପଣମାନେ ଖାଇବାର୍ କେ ବି ଚାହୁଁଛନ୍, ନିଶ୍ଚୟ କମେଣ୍ଟରେ କହେବେ। ଆଉ ଇ ଜାଗାକେ ନିଶ୍ଚୟ ବୁଲି ଆସବେ। ଇନୁ ଖାସ୍ କରି ବଲେ ଡଙ୍ଗା ବସବାର୍‌କେ ବହୁତ ବଢ଼ିଆ ଲାଗ୍‌ସି ଆର୍ ମଜା ଲାଗ୍‌ସି। ଦେଖୁନ୍ କେନ୍ତା ଡଙ୍ଗା ଥିନ୍ ବସୁଛନ୍ ଭାଇମାନେ ଆଉ ମଜା ନଉଛନ୍। ଆପଣମାନେ ଯଦି ବୁଲି ଆସବେ, ନିଶ୍ଚୟ କମେଣ୍ଟରେ କହେବେ। ଆଜିର୍ ଲାଗି ଏତେ ଥିନ୍ ମୋର୍ ଭିଡିଓ ଶେଷ କରୁଛେଁ, ଆରୁ ଆଗକେ ନୂଆ ଜାଗା, ନୂଆ ଭିଡିଓ ଦେଖାବାର୍‌କେ ଚାହେମି। ଜୁହାର।